ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସବେ? ଆଶା କରୁଛେଁ ସବେ ଠିକ୍ ଥିବ, ସୁସ୍ଥ ଥିବ, ମସ୍ତ ଥିବ ଆଉ ତନ୍ଦୁରୁସ୍ତ ଥିବ। ତ ଫ୍ରେଣ୍ଡ, ମୋର୍ ଫିର୍ ନୂଆ ଭିଡ଼ିଓକେ ସ୍ୱାଗତ କରୁଛେଁ ସବକେ। ଆଉ ଡ୍ୟୁଟିନୁ ପଲେଇ ଆସିଲିନି, ଲେଟ୍ ହେଇଗଲା ଭାଇ, ରାତିର୍ 3:30 ବଜେ ଶୋଇଛେଁ ଡ୍ୟୁଟିନେ, ରେଷ୍ଟ ନି ମିଲଲା ଟୋଟାଲି। ତ ଜଲ୍ଦିନୁ ଗାଧି ବୁଡ଼ି ଖାନା ପିନା କରି କରି ଶୁଇ ଦେବାର୍ ଅଛେ। ତ ଆଜିର୍ ଭିଡ଼ିଓ ଷ୍ଟାର୍ଟ କରିଦେମା ନା ବାହାରନୁ, ଫେର୍ ଆଜିର୍ ଭିଡ଼ିଓଟା ଷ୍ଟାର୍ଟ। ଆଜ୍ ରବିବାର, ମା ଏଇଟା କପଡ଼ା ଲତା କାଚବା ତାର ସବୁ। ଲାଇଟ୍ ଜଲୁଛେ, ମୋବାଇଲରେ ଦେଖୁଛେ। ଆମର ବାହାରେ ଦେଖ କେତେ ଅବସ୍ଥା ଫେର୍। ଏଇଟା ପାଗଟା ବହୁତ ଥଣ୍ଡା ପାଗ କରିଛେ, ବାଦଲିଆ ପାଗ। ହାୱା ଦଉଛେ, ଦେହେ ଖରା ହାୱା। ଆଶୁତୋଷର ଦେହେ ଖରା ହେଇଯିବା ଏନ୍ତା। କିନ୍ତୁ ହେଲେ ଫେର୍ ନି ମାନବାରି। ଆଉ ବୁଲିକା ଯିବ, ବୁଲିକା ଡ୍ୟୁଟିନୁ ଆସିଲି, ବାପୁ ହେଲା। ତ ଫ୍ରେଣ୍ଡ, ଦେଖୁ ତ ଆଗକେ କାଣା ହଉଛେ ଆଜ୍, ଆଉ ବ୍ଲଗ୍ ଥି କଣ୍ଟିନ୍ୟୁ ରହ। ସୋ ଫ୍ରେଣ୍ଡ, ଲାଇଟ୍ ତ ନିନ, ଶୋଇକରି ଉଠିକରି ଖାଇ ପକାଲି ନ। ଖାଇଲି କିନ୍ତୁ କାଁ କାଣା ଖାଇଲି ଯେ ମୋର୍ ସୁର୍ତା ନିନ ଭାଇ। ଝୁମାର୍ ସୁରେ ଖାଇଛେଁ। ଆଉ ଆଶୁତୋଷ ଦେଖ ଏଟା। ଶୋଇଥିତା ଗୋ, ଉଠି। ଶୋଇଥିତା, ଫେର୍ ଉଠିଗଲା। ତାର୍ ମୁଡ଼ର୍ କ୍ୟାପ୍ ଲଗେଇ ଦେଇଥିଲୁ ଯେ ପୁରା ଗହଦି ଯାଇଛେ ତାଙ୍କେ ମୁଡ଼େ। ନା ବେଟା? ବାପା? ଲାଇଟ୍ ନିନ, ଅନ୍ଧାର ସବୁ। ସବୁ ଦି ଅନ୍ଧାର। ତ ଫେର୍ ଟିକେ ଶୋଇବି, କାଲି ମୋର୍ ଝିମୁଆ କ୍ଲିୟର୍ ନି ହୁଏ, ଏଇଟା ଝିମି ନ। ତ ଫେର୍ ଶୋଇବି ଟିକେ ମୁଇଁ। ବାପା, ଆସୁ। ଦେଖ ତାର ଷ୍ଟାଇଲ୍। କେନେ ଗୋଡ଼ ଦେଇଛେ ଦେଖୁଛ ଏଟା। ଦେଖୁଛେ। ତାର ଦେହ ଖରାପ ହେବା ଲେଖା ଲାଗୁଛେ ଆଶୁତୋଷର। ତ ବ୍ଲଗ୍ ଥି କଣ୍ଟିନ୍ୟୁ ରହ ଆଉ ଦେଖୁ ତ ଆଗକେ। ସୋ ହେ ଫ୍ରେଣ୍ଡ, ଆମେ ଫେର୍ ବାହାରକେ ପଲେଇ ଆଇଲୁ, ଏଠି ଉଠା କରି। ଆଶୁତୋଷ ଚାଲତେ ଲାଗିଥିଲା, ଥକି ଗଲା ବୋଲେ ଧରିଛେ। ନନି ବସୁଛେ, କେନ୍ତା ବସୁଛେ ଦେଖୁଛ ଏଟା, ସାଧନା ନନି। ଖୁବ୍ ଅବସ୍ଥା ହେଇଛେ ଭାଇ ବାହାରେ, ସଫା ନି କରବାର୍ କେ। ମୋର୍ ଫେର୍ ଟାଇମ୍ ନି ମିଲବାର୍। ବସିକେ କେନ୍ତା ହଉଛେ ଦେଖ। ସେନ୍ତା ଧଉଛନ୍ ମୁହୁଁ। ଯେତେ ଥର ବାହାରେ ହେଲେ ହେତେ ଥର ମୁହୁଁ ଧୁସନ୍, ମାନେ ମୁହୁଁ ଧୁଇ କାଜେ ନା ବାହାରେ ଆସି କାଜେ ଲାଗ୍ସି। ଫେର୍ ଗାଡ଼ି ବସିବ ବୋଲଛେ ତାର୍। ଏନକେ ଲହପୁଛେ ସେ। ବାପା, ବାପା। ଧର ତ ନି। ମଇଲା ହେଇଯିବା ମୁଜାଟା। ବାପା, ବାପା, ଏଦି। ଛେକି ଦଉଛେ ଏଇଟା। सब हमारे पास आओ। गाड़ी पंचर हो गया। इसमें तो नहीं बैठानी थी। ତ ଏଛେନ୍ ଯିମୁ ଫେର୍ ଆମେ ଘର୍। ଏ ପାପ କରି କରି ନାଇଁ ଲାଗ୍ବା। ଚାଲି ନି ପାରେ। ନନି ଧରବା ଗାଡ଼ି ବାବୁର୍। ହେଲେ ଫେର୍ ସେଟା ହାଙ୍କୁଛନ୍, ସେଟା ଆନୁଛନ୍ କି ନି ଆନବାର୍ ବୋଲିକରା। ତ ଘର୍ ଯାଉଛୁଁ। ଆଜ୍ ସଣ୍ଡେ, ଆଜ୍ ବଜାର୍ ଏ ଆମର ପାଖ ଝାରମୁଣ୍ଡା ବଜାର୍। ମୁଇଁ ତ କେବେ ବଜାର୍ ଯାଏନି ବୁଲି ଗଲି। ଆଶୁତୋଷ ଫେର୍ ଚାଲବା ଅଛନ୍, ଘରକେ ଯିବା। ଏଇ ଗାଡ଼ିଟା ସାଧନା ଲାଗି ନାଇଁ ଥିଲା। ଏଛେନ୍ ବସୁଛେ, ଡରୁଥିଲା, ଛୁଆଟେ ଥିଲା, ଡରୁଥିଲା, ଏଇ ନାଇଁ ବସୁଥିଲା। ତ ବ୍ଲଗ୍ ଥି କଣ୍ଟିନ୍ୟୁ ରହ, ଆଉ ଦେଖ ତ ଆଗକେ। ସୋ ଫ୍ରେଣ୍ଡ, ମୁଇଁ ଏଟା ବୁଲି ବାହାରଲୁ ନା, ସନ୍ତୋଷକେ ବୁଲେଇ ଦେବି। କୁକୁରା ସବୁ ଏଇଟା, କୁକୁରା ଦେଖି ତାକେ। ଏଟା D କରିଦେ, D, ଏଟା D କରିଦେ ଟିକେ ବାବୁ, D କରିଦେ ବେଟା, D କରିଦେ। ଓଲେ, କଥା ମାନସି ଆମର ବେଟା, ଜାଣିଛ? ଟିକେ ବୁଲୁଛେଁ ସେନୁ ବାହାରେ ଟିକେ। କେତେ ଘରେ ରହେବା? ଲାଇନ୍ ନିନ ତ ଘରେ ଟିକେ ରହେବା। କୁକୁରା ଦେଖେ, ଦେଖେ। କେଡ଼ି କେଡ଼ି ଗଞ୍ଜା ଦେଖୁଛ ଏଟା? ନା ତ, ଶୁଇବା ଲେଖେ ଲାଗୁଛେ। ନା ଏଟା। ବାହାରେ। ଆମ୍ବୁଲ୍ ଦେଖ, ଏଟା କେତେ ଆଇଛେ ରେ ଆମ୍ବୁଲ୍। କିନ୍ତୁ ଏନ୍ତା ପାଗ କରବା ହେଲେ ଝଡ଼ିଯିବା ଆମ୍ବୁଲ୍, ଧୁକା ଧୁକି ଦେବା ହେଲେ ସବୁ ଆମ୍ବୁଲ୍ ଝଡ଼ିଯିବା। ଉପରେ ଦେଖୁଛେ, ଉପରେ ଦେଖିଲି, ଆମ୍ବୁଲ୍ ଦେଖୁଛେ। ବ୍ଲଗ୍ ଥି କଣ୍ଟିନ୍ୟୁ, ଆଉ ଆଗକେ ଦେଖ ତ କାଣା ହଉଛେ। ଲାଇଟ୍ ପଲେଇ ଆଇଲାନ। ଆଉ ଏଛେନ୍ ଆଇଛେ ଲାଇଟ୍, 8:10, 8:15 କେ ଆଇଛେ ଲାଇଟ୍। ତ ଲାଇଟ୍ ନି ଥାଇ ଯେ ଭିଡ଼ିଓ ବନାଇ ମନେ ଲାଗଲା। ଆଜି ଲାଇଟ୍ ନି ବନଉଥାଇ। ଆଜ୍ ଭିଡ଼ିଓଟା ସର୍ଟ ହେବା, ବେଶୀ ଲମ୍ବା ଫେର୍ ନି ହେ। ଆଉ ଆଶୁତୋଷ ଦେଖ, ଏଟା ଖେଲୁଛେ ସେ। କେନ୍ତା ହସି ଦଉଛେ ଦେଖୁଛ? ଟିକେ ହସି ଦଉଛି। ଆଉ ତାର୍ ଲାଗି ଛୁଟୁ ରୁଟି ବନା ହେଇଛେ। କେଡ଼େ ରୁଟି ଅଛେ ଦେଖ ତାର୍। ବାବୁ, ଏଇଟା ଆସୁ, ମାମ କରୁଛୁ ବେଟା, ମାମ କରୁଛୁ। ତ ଖେଲୁଛେ ସେ, ଖେଲି ଖେଲି ଖାଉଛେ। ମାନେ ଖାଇବାର୍ ଲାଗି ମନ୍ ନି କରୁଥିଲା। ସେ ସେରେଲାକ୍ସ ଫେର୍ ଆନିଥିଲି ଯେନ୍ ଯେ, ଏଟା ଫେର୍ ନି ଖାଉଥିଲା। ଏଟା ଖାଇବାର ଷ୍ଟାର୍ଟ କରୁଛେ, ଭଲ୍ ଲାଗୁଛେ ଖାଉଛେ ବୋଲି। ପଖାଲ୍ ବି ଠିକ୍ ଖାଇ ପକଉଛେ। ଆଉ ଖେଲୁଛେ, ଖେଲି ଖେଲି ଖାଉଛେ, ଭଲ୍ ଲାଗୁଛେ ତାହାକେ କହ ତ ଖାଇବାର୍ ଲାଗି ଫେର୍। ତ ଆଗକେ ଦେଖୁ ତ କାଣା ହଉଛେ ଫେର୍, ବେଶୀ ତ ନି। ତ ଭିଡ଼ିଓ ଥି କଣ୍ଟିନ୍ୟୁ ରହ। ଫ୍ରେଣ୍ଡ, ଖାନା ରେଡ଼ି ହେଇଗଲାନ। ଆଉ ଖାଇମୁ ଯେ, ତାପରେ ଖାଇବା ମୋର୍ ସାଙ୍ଗେ ଗୁଟେ ଖାଇ ଦେସୁଁ ଆମେ। ଲାଇକ୍ କରବ, ଲାଇକ୍, ଲାଇକ୍ ଏଣ୍ଡ ସବସ୍କ୍ରାଇବ୍। ତ ଆଜିର ଖାନା ଶିକାର ଝୋଲ୍, ଏଇଟା ଭାତ, ଖଲିଥି ଖାଉଛୁ, କିଏ ମାଜି ପାରେ ଏତ୍କି। ଭିଡ଼ିଓ ତ କଣ୍ଟିନ୍ୟୁ ରହ, ଆଉ ଦେଖୁ ତ, ଖାଇ ସାରିଲା ପରେ ଫେର୍ ଭିଡ଼ିଓ କଣ୍ଟିନ୍ୟୁ କରିବୁ। ସୋ ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଏଇଟା ଉଠିଗଲି। କାଲି ଭିଡ଼ିଓ ଏଡିଟିଂ କରି ନାଇଁ ପାରଲି କି ଏଣ୍ଡ କରି ନାଇଁ ପାରଲି। କାଲି ଭିଡ଼ିଓଟା ଲମ୍ବା ନାଇଁ ଥାଇ ଟିକେ, ଶୋଇ ପଡ଼ିଛେଁ ମୁଇଁ। ଆଉ ସକାଲେ ଏଇଟା ଉଠିକରି ଏଇଟା ଗାଧି ଗାଧି ଯାଇଛେଁ ଡ୍ୟୁଟି ଯିବାର୍ ଲାଗି। ତ ଭିଡ଼ିଓକେ ଏଣ୍ଡ କରମା ଏଛେନ୍। ଶୋଇ ପଡ଼ଲି, କାଲି ଭଲ୍ ଲାଗୁଥିଲା, ରହୁସୁନ୍ଦରା ହେଇଥିଲେ, ଶୋଇ ପଡ଼ଲି, ଆଉ ଭିଡ଼ିଓ ଏଡିଟିଂ କରି ନାଇଁ ପାରଲି କି ଏଣ୍ଡ କରି ନାଇଁ ପାରଲି। ଏଇଟା ଆମର ମୁଡ଼ା ଦେଖ, ଏଇଟା ବହୁତ ବଡ଼ ମୁଡ଼ା ଏ, ପୁରା ସେ ଜାଗାରେ ଲାଗିଛି ଏଇଟା। ଗାଧି ଗାଧି ପଲେଇ ଯାଇଛେଁ, ଡ୍ୟୁଟି ଯିବି ବାହାରିଛେଁ। ତ କାଲିର ଭିଡ଼ିଓଟା ହେତ୍କି ଖାସ୍ ନି ଥାଇ, ବଟ୍ ଭଲ୍ ଲାଗଲା ଯଦି କମେଣ୍ଟ ଥି ବତାଅ ଭିଡ଼ିଓଟା, ଆଉ ଭଲ୍ ଲାଗଲା ହେଲେ ଲାଇକ୍ ଟେ କରବ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ରହୁଛେଁ, ଜୁହାର, ଜୟ ମା ସମଲେଇ।